ଜୁହାର ସାଙ୍ଗମାନେ, ଜୟ ମା ସମଲେଇ। ମୁଇଁ ସ୍ମିତା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆମେ ଆଜି ଆସିଛୁଁ ସମ୍ବଲପୁର ସମଲେଇ ମନ୍ଦିର ମହାପୁରୁ ଦେଖି। ଆମର୍ ନିନିର ବର୍ଥଡେ, ତ ବର୍ଥଡେକେ ଯାଇଛୁଁ ବୁଲି। ଦେଖ, ଛୁଆମାନଙ୍କର ବର୍ଥଡେ ଦିନ ଭଗବାନଙ୍କର ଆଶୀର୍ବାଦ ବି ମିଲବାର୍ ଜରୁରୀ ଏ। ଜୀବନରେ ଯେତେ ନିଜର୍ କଣ୍ଟ୍ରିବ୍ୟୁସନ୍ ଅଛେ, ହେତେ ଭଗବାନ ଯଦି ତମକୁ କିଛି ଆଶୀର୍ବାଦ ନି ଦେବେ ୟା ତ କିଛି ନି କରବ ବୋଇଲେ ସେ ତମକୁ କିଛି ଥିର ଫଲ୍ ନି ମିଲେ। ଜୀବନ ଦୁଃଖେ ଦୁଃଖେ ଏକା ଯାଏସି ନ, ଭଗବାନକେ ଯଦି ସୋର୍ ନି କଲ ବୋଇଲେ। ତ ସେଥିର୍ ଲାଗି ଛୁଆମାନକୁ ଯଦି ଛୋଟ୍ ବେଲୁ ଶିଖାବ କି ଇଟା ମହାପୁରୁ ଆନ୍ ଇଟା ବୋଇଲେ ଭଗବାନ ସବୁ କିଛିର, ସବୁ କିଛିଥିରେ ଆମକୁ ଯାହା ମିଲିଛେ thank you ବୋଲବାର୍ କଥା, ଇ ସବୁ ବୋଇଲେ ଛୁଆମାନେ ବୁଝସନ୍। ଆଉ ଯଦି କିଛି ନି ଶିଖାବ ବୋଇଲେ ଛୁଆମାନେ ବଡ଼୍ ହେଲେ ଯାଇକରି ବି ଯେନ୍ ଯେନ୍ ପୋଷ୍ଟକେ ପହଞ୍ଚି ଯିବେ ୟା ତ ଯାହା ବି କରିନେବେ, ସେମାନେ କହେବେ କି ନାଇଁ, ଆମେ ଆମର୍, ଆମେ ମହାପୁରୁ, ଆମେ ଏନ୍ତା ଭାବି ବସନ୍। ହେଥିର୍ ଲାଗି ସଂସ୍କାରଟା ବହୁତ ଜରୁରୀ ଏ। ତ ଆମେ ଆସିଛୁଁ ନିନିର ବର୍ଥଡେକେ ସମଲେଇ ମନ୍ଦିର। ବର୍ଥଡେ ଦିନ ଛୁଆମାନକୁ ଟିକେ ମହାପୁରୁ ଆଶୀର୍ବାଦ ମିଲଲେ ଭଲ୍ ଲାଗ୍ସି। ବା ଭଗବାନଙ୍କର ଆଶୀର୍ବାଦ ତ ସବୁବେଲେ ଥାଉ, ବାକି ବର୍ଥଡେ ଦିନ ୟା ତ ଆନିଭର୍ସରୀ ଦିନ, ଯେନ୍ଟା କି ଗୁଟେ ବର୍ଷ ଏଣ୍ଡ ହେଇକରି ଫିର୍ ଗୁଟେ ଷ୍ଟାର୍ଟ ହଉଛେ, ତ ସେତେବେଲେ ଭଗବାନଙ୍କରକୁ ଟିକେ ଦେଖଲେ ଭଲ୍ ଲାଗ୍ସି। ଆମର୍ ଘରେ ତ କିଏ ପୂଜା ପାଠ ନି କରନ୍, କାଣା କହେବ, ମୁଇଁ ଯାହା ଇନ କରୁଛେଁ। ଆଉ ଏ ଦେଖ, ଏତେ ସୁନ୍ଦର ସୁନ୍ଦର ଫୁଲ୍ ଆଉ ଏତେ ସୁନ୍ଦର ମନ୍ଦିର୍, ଏତେ ବଢ଼ିଆ ହେଇଗଲାନ ଯେ ତମକୁ ହେନୁ ରହେବାର୍ ଲାଗି ବି ମନ୍ ଲାଗ୍ବା। ଇନ ମିଶନ ଶକ୍ତିର କେଫେ ଅଛେ, ଯେନ୍ମାନେ ଖାଏବେ ଆଗରୁ ବୁକିଂ କରା ପଡ଼୍ସି। ଆଉ ହେଥିର୍ ଲାଗି ଏତେ ଲାଇନ୍ ଦେଖ, ଏତେ ସବୁ ଲୋକ୍ ଯାଇଛନ୍ ଦର୍ଶନ କରି ସାରି କରି। ଆମେ ପରେ ଆଇଥିଲୁ, ଲେଟ୍‌ରେ ହେଇଥିଲୁ, କେନ୍ ହେଲା କି ଆମେ ସରେପାଲିନୁ ସମ୍ବଲପୁର ଆଏବାଟା ବହୁତ ଟାଇମ୍ ଲାଗ୍ସି। ତ ଫେର୍ ଛୁଆ ପୁତା ଧରିକରି ଆଏବ ବୋଇଲେ ଆଉ ଲେଟ୍ ହେଇଯାଇଥିଲା। ତ ହେଥିର୍ ଲାଗି ଆମେ ମନ୍ଦିର୍ ଦର୍ଶନ କଲୁ, ଯେତେବେଲେ ଗଲୁ ସରି ଯାଇଥିଲା ନ, ଅନ୍ନ ଭୋଗ ଆଉ ନି ଥାଇ, ତ ଆମେ ବାହାର୍ ଆଡ଼କେ ଯାଇଥିଲୁ ଖାଏବାର୍ ଲାଗି। ଆମେ ଯେତେବେଲେ 17ରୁ 19ରେ ଇନ ରହୁଥିଲୁ ନା, ଇନ ଏତେ କିଛି ନି ଥାଇ। ଇ ଭିତରେ ନା ଖାଲି ଦୁକାନ ମାନେ ଥିଲା, ଛୋଟ୍ ଛୋଟ୍‌ଟା, ଛୋଟ୍ ଛୋଟ୍‌ଟା ବହୁତ ସାରା। ଆଉ ଏବେ ଯେ ଦେଖ କେତେ ଚେଞ୍ଜ ହେଇଗଲାନ, ଏବେ ତ ବହୁତ ଭଲ୍ ଲାଗୁଛେ। ଇଟା ତ କେତେ ବହୁତ କୋଟିର ପ୍ରୋଜେକ୍ଟ ଏ ବୋଇଲେ କେନ୍ତା କରି ଏକା ଭଲ୍ ନି ଦିଶବା। ଆଉ ନିନି ଏଦେ ଦେଖ ପୁରା ଇଟା ହେଇଗଲାନ, ଥକି ଗଲାନ। ଆଉ ଆମେ ମନ୍ଦିରରୁ ଆସି ସାରଲୁନ, ଏବେ ଯିମୁ ବାହାରକେ ଟିକେ ବୁଲି କରି ଇନ। ଏବେ ତ ବହୁତ ସୁନ୍ଦର ବନା ହେଇଗଲାନ, ଇ ଭିତରେ ବେଗ୍ ବୁକା ଚପଲ ରଖବାର୍ ଲାଗି ବହୁତ ସୁବିଧା ଅଛି, ଆଉ ମିଲୁଛେ ବି, ଖାନା ପିନା ସବୁ ମିଲୁଛେ ଯେନ୍‌ମାନେ ଏବେ। ଆଉ ଦେଖ, ସମ୍ବଲପୁରୀ ପ୍ରିଣ୍ଟେଡ୍ କପଡ଼ାର ଯେନ୍ ସମ୍ବଲପୁରୀ ପ୍ରିଣ୍ଟର ଡ୍ରେସ୍ ଥିସି ହେଟା ମାନେ, ଆଉ ସମ୍ବଲପୁରୀ ପ୍ରିଣ୍ଟର ବେଗ୍ ମାନେ, ଇ ଭିତରେ ଛୋଟ୍ ଛୋଟ୍ ଜିନିଷ୍ ପତର୍ ମିଲୁଛେ, ଯେନ୍ତା କି ଘରକେ ନେଇ ହେବା। ଏବେ ଆମେ ମନ୍ଦିରରୁ ବାହାରି ଗଲୁନ, ଖାଇ ଖୁଆ କରି ଘରକେ ଯିମୁ, ଟିକେ କାଣା କାଣା ଘିନି ଘୁନା କରି। ଆଉ ଯାଇଥିଲୁ ସରସତିଆ ଆନବାର୍ ଲାଗି, ତ ସରସତିଆ ମିଲଲାନି। ଆଉ ଦେଖ, ଇନ କେତେ ଜିନିଷ୍ ପତର୍ ମିଲୁଛେ। ବର୍ଷା ମାସେ ତ ଇଟା ପୁରା ଫୁଲ୍ ହେଇଥିସି, ଏବେ ତ 1-2 ବାଜିଗଲାନ, ଫିର୍ ବି ମିଲୁଛେ। ଆଉ ଇନ ତେଲେଙ୍ଗାନାନୁ ଯେ କିଛି ନାଇନ, ମୁଇଁ ସମ୍ବଲପୁରକେ ଇଟା ଏବେ ଭିଡିଓ ଏଡିଟିଂ କରିଛେଁ ନା, ଦେଖିକରି ମତେ ଫେର୍ ସୋର୍ ଲାଗି ଯାଉଛେ, ଫେର୍ ପଲେଇ ଯାତି ବାଗିର୍ ଲାଗୁଛେ। ଆଉ ଦେଖ, ଇନ ଫେର୍ ଘେ ସନ୍ଧ୍ୟା ହେଇଗଲାନ, ପ୍ରାସୁନ୍ KFCରେ ଚିକେନ୍ ଖାଇମି ବଏଲା, ତାର୍ ଲାଗି ଇଟା ଘିନଲୁ, କେନ୍ ଲାଗି ଭୋକ୍ ବି ନି କରିଥି। ଏବେ ତ ଖାନା 3 ବଜେ ଖାଇଛୁଁ ନା, ତ ସେଥିର୍ ଲାଗି ସନ୍ଧ୍ୟା 5 ବାଜିଥିଲାନ, ଇଟା ବେଶୀ ଲେଟ୍ ନି ହଉଥି, ଫିର୍ ବି ଅନ୍ଧାର୍ ହେଇଗଲାନ। ଇଟା ହଉଛେ ମୋର୍ ଭାଇ। ଚାଲ ଫେର୍ ମିଲମା ନେକ୍ସଟ ଭିଡିଓରେ, ସେତେବେଲେ ତକ୍ ଲାଗି।